ଜୟ ଜଗନ୍ନାଥ ଆଜ୍ଞାମାନେ, ମୁଇଁ ଆଜ୍ ଆପଣମାନକୁ ବତାମି ପିଏମ୍ କିଷାନ ଯୋଜନାର 19 ନମ୍ବର କିସ୍ତିର ଟଙ୍କା କେବ୍ ତକ୍ ଆସିପାରେ, ପୁରା ଡିଟେଲ୍ସରେ ଇନଫରମେସନ୍ ଆପଣମାନକୁ ଦେମି। ବହୁତ ଲୋକ୍ ଯେନ୍ଟା କି 18 ଜାନୁଆରୀକେ ପଇସାଟା ଆସ୍ବା ବୋଲି କହୁଛନ୍, ତ ସେଟା ଠିକ୍ ହେ କି ଭୁଲ୍ ହେ ଯେ ପୁରା ଡିଟେଲ୍ସରେ ବତାମି। ଆର୍ ଆପଣମାନକର୍ ଷ୍ଟାଟସ୍ଟା କାଣା ଅଛେ, ଆପଣମାନେ କେନ୍ତା କରି ଚେକ୍ କରିପାରବେ, ଆର୍ ସେ ଷ୍ଟାଟସ୍ରେ ଯଦି କିଛି ଭୁଲ୍ ଅଛେ ବେଲେ କେନ୍ତା କରି ସେଟାକେ ଠିକ୍ କରବେ, ପୁରା ଡିଟେଲ୍ସ ବାବଦରେ ବତାମି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଲାଷ୍ଟ ତକ୍ ଦେଖଲେ ଆପଣମାନେ ଜାନିପାରବେ କି ଆପଣମାନକର୍ ପିଏମ୍ କିଷାନ ଯୋଜନାରେ ଆପଣମାନକର୍ ଯେନ୍ଟା କି ପଇସା ମିଲି ପାରବା କି ନି ମିଲି ପାରେ, ପୁରା ଡିଟେଲ୍ସରେ ମୁଇଁ ବତାମି। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କରିନେମା। ସବୁଥିରୁ ପହଲା ଆଜ୍ ଆପଣମାନକୁ ବତାମି ପିଏମ୍ କିଷାନ ଯୋଜନାର ଯେନ୍ଟା କି 19 ନମ୍ବର କିସ୍ତିର ଟଙ୍କା କେଭେ ଆସ୍ବା। ଯେନ୍ଟା କି ବହୁତ ସାରା ନ୍ୟୁଜ୍ ଚ୍ୟାନେଲ୍ରେ ଯେନ୍ଟା କି ଭାଇରାଲ୍ ହଉଛେ, 18 ଜାନୁଆରୀକେ ଯେନ୍ଟା କି 19 ନମ୍ବର କିସ୍ତିର ଟଙ୍କା ଆସ୍ବା ବୋଲି କହୁଛନ୍। ଲେକିନ୍ 19 ଜାନୁଆରୀ କି 18 ଜାନୁଆରୀକେ ଯେନ୍ଟା କି 19 ନମ୍ବର ଇନଷ୍ଟଲମେଣ୍ଟ ଯେନ୍ଟା କି ନାଇଁ ଆସେ। ଆପଣମାନକୁ କେହିଁ ବି ଯେନ୍ଟା କି ଅପଡେଟ୍ ନୁହେଁ କରାହେ। ଯେନ୍ ଅଫିସିଆଲ୍ ୱେବସାଇଟ୍ ଅଛେ, ଇନୁ ବି ଅପଡେଟ୍ କରାଯାଏସି। ଇନୁ ଦେଖୁନ୍, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, 18 ନମ୍ବର ଇନଷ୍ଟଲମେଣ୍ଟ ଯେନ୍ଟା କି 5 ଅକ୍ଟୋବର 2024କେ ଆସ୍ଲା। ତ ସବୁଥିରୁ ପହଲା ଇନୁ ଯେନ୍ଟା କି ଅପଡେଟ୍ କରାଯାଏସି, ତାରପରେ ଟ୍ୱିଟ୍ ମାଧ୍ୟମରେ ବି ଜଣାଯାଏସି କି ଆପଣମାନକୁ 5-7 ଦିନର ଆଗନୁ ଜଣାଯାଏସି କି ଆପଣମାନକର୍ ପଇସା ଯେନ୍ଟା କି 19 ନମ୍ବର କିସ୍ତିର ଟଙ୍କା କେଭେ ଆସ୍ବା ବୋଲି। ତ ଇନୁ ଆପଣମାନକର୍ 19 ନମ୍ବର କିସ୍ତିର ଟଙ୍କା କେଭେ ଆସ୍ବା, ଫିକ୍ସ ଡେଟ୍ ଏଜ୍ ତକ୍ ଯେନ୍ଟା କି ନୁହେଁ ଫିକ୍ସ ହେ। ଯେଭେ ବି ଆସ୍ବା ଆପଣମାନକୁ ଅପଡେଟ୍ କରିନେମି। 2 ନମ୍ବରରେ ଯେନ୍ଟା ଆମର୍ ରହେଲା, ଆପଣମାନକର୍ ଷ୍ଟାଟସ୍ କେନ୍ତା କରି ଚେକ୍ କରିପାରବେ। ଚାଲୁନ୍ ଜାନମା ଆପଣମାନକର୍ ଷ୍ଟାଟସ୍ଟା କେନ୍ତା କରି ଚେକ୍ କରିପାରବେ। ଦେଖୁନ୍, ଆପଣମାନକର୍ ଯଦି ଷ୍ଟାଟସ୍ ଚେକ୍ କରବାର୍ ଅଛେ, ତ ଆପଣମାନେ ଯେକୌଣସି ଗୁଟେ କ୍ରୋମ୍ ବ୍ରାଉଜର୍କେ ଯିବେ। କ୍ରୋମ୍ ବ୍ରାଉଜର୍କେ ଗଲା ପରେ ସେନୁ ଆପଣମାନେ ପିଏମ୍ କିଷାନ ଯୋଜନା ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ପିଏମ୍ କିଷାନର ଯେନ୍ଟା କି ଅଫିସିଆଲ୍ ୱେବସାଇଟ୍ ପଲେଇ ଆସ୍ବା, ଇନକେ କ୍ଲିକ୍ କରବେ। ଏଥିର୍ ଲିଙ୍କ୍ ବି ମୁଇଁ ଡିସ୍କ୍ରିପ୍ସନ୍ନୁ ଦେଇନେମି, ଡାଇରେକ୍ଟ ଇନକେ ଆପଣମାନେ ବି ଆସିପାରବେ। ତାରପରେ ତଲକେ ଟିକେ ସ୍କ୍ରୋଲ୍ କରବେ। ସ୍କ୍ରୋଲ୍ କଲା ପରେ ଇନୁ ଦେଖୁନ୍, ନୋ your status ବୋଲି ଗୁଟେ ଅପସନ୍ଟେ ଅଛେ, ସେନକେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଇନୁ ଆପଣମାନକୁ ଏନ୍ତା ଇଣ୍ଟରଫେସ୍ ଦେଖବାର୍କେ ମିଲବା। ତ ଇନୁ ଦେଖୁନ୍, ଆପଣମାନକର୍ ଯେନ୍ଟା କି ଇନୁ ଆପଣଙ୍କର୍ ରେଜିଷ୍ଟ୍ରେସନ୍ ନମ୍ବର ଇନୁ ଦେବେ। ଆପଣମାନେ ରେଜିଷ୍ଟ୍ରେସନ୍ ନମ୍ବର ଯଦି ନାଇଁ ଜାନି ବେଲେ ନୋ your registration number ଉପରେ କ୍ଲିକ୍ କରବେ ଆଉ ଇନୁ ଆପଣମାନେ ବାହାର କରିପାରବେ ଆପଣମାନକର୍ ରେଜିଷ୍ଟ୍ରେସନ୍ ନମ୍ବର। ମୁଇଁ ଆଉ ବହୁତ ଆଗନୁ ଭିଡ଼ିଓ ବନେଇ ନେଇଛେଁ, ଯେନ୍ଟା କି ଆପଣମାନେ ଚାହିଁ କରଲେ ଦେଖିପାରବେ, ଆପଣମାନକର୍ ରେଜିଷ୍ଟ୍ରେସନ୍ ନମ୍ବର କେନ୍ତା କରି ଜାନିପାରବେ। ତ ଇନୁ ମୁଇଁ ନାଇଁ ବତାବାର୍ ସେ ଜିନିଷଟା, ଫେର୍ ଯଦି କହେବେ ବେଲେ ଆପଣମାନକର୍ ଲାଗି ଫେର୍ ଗୁଟେ ଭିଡ଼ିଓ ବନେଇ ନେମା। ତ ଇନୁ ମୁଇଁ ଯେନ୍ଟା କି ମୋର୍ ରେଜିଷ୍ଟ୍ରେସନ୍ ନମ୍ବର ଇନୁ ଦେଇନେମି। ଆପଣମାନେ ବି ଆପଣମାନକର୍ ନିଜର୍ ଯେନ୍ ବି ରେଜିଷ୍ଟ୍ରେସନ୍ ନମ୍ବର ଅଛେ, ସେ ରେଜିଷ୍ଟ୍ରେସନ୍ ନମ୍ବରକେ ଇନୁ ଦଉନ୍। ରେଜିଷ୍ଟ୍ରେସନ୍ ନମ୍ବର ଇନୁ ଦେଇ ସାରୁନ୍। ମୁଇଁ ଇନୁ ରେଜିଷ୍ଟ୍ରେସନ୍ ନମ୍ବର ଦେଇ ସାରିନେଲି। ରେଜିଷ୍ଟ୍ରେସନ୍ ନମ୍ବର ଦେଇ ସାରଲା ପରେ ଇନୁ ଆପଣଙ୍କୁ ଯେନ୍ଟା କି ଇନୁ କ୍ୟାପଚା କୋଡ଼୍କେ ଭଲ୍ସେ ଦେବାର୍କେ ପଡ଼ବା। ମୁଇଁ ଇନୁ ମୋର୍ କ୍ୟାପଚା କୋଡ଼୍କେ ଇନୁ ଯେନ୍ଟା କି ଭଲ୍ କରି ଇନୁ ଦେଇ ନଉଛେଁ। କ୍ୟାପଚା କୋଡ଼୍ ଦେଇ ସାରଲା ପରେ ଗେଟ୍ OTP ଉପରେ କ୍ଲିକ୍ କରବେ। ଆପଣମାନକର୍ ଯେନ୍ eKYC ହେଇଥିବା ମୋବାଇଲ୍ ନମ୍ବର, ସେ ମୋବାଇଲ୍ ନମ୍ବର ନିକେ ଆପଣମାନକୁ ଗୁଟେ OTP send କରାଯିବା। ସେ OTP ଆସ୍ଲା ପରେ ଇନୁ ଆପଣମାନକୁ OTPଟା ଇନୁ ଦେଇ ନେବାର୍ ଅଛେ। ମୁଇଁ OTP ଯେନ୍ଟା ବି ଆସିଛେ, ମୁଇଁ ଇଟା ଇନୁ ଦେଇ ନଉଛେଁ। ମୁଇଁ OTP ଦେଇ ସାରଲା ପରେ ଇନୁ ଗେଟ୍ ଡିଟେଲ୍ସ ଉପରେ ଇନୁ ଆପଣମାନକୁ କ୍ଲିକ୍ କରବାର୍ ଅଛେ। କ୍ଲିକ୍ କଲା ପରେ ଇନୁ ଆପଣମାନକର୍ ଯେନ୍ଟା କି ଇନୁ ଇନଫରମେସନ୍ ପଲେଇ ଆସ୍ବା, ସବୁ A to Z information ପଲେଇ ଆସ୍ବା। ଇନୁ ସବୁଥିରୁ ଆପଣମାନେ ଚେକ୍ କରବେ ଏଲିଜିବିଲିଟି ଷ୍ଟାଟସ୍, ଲ୍ୟାଣ୍ଡ ସିଡ଼ିଂ ଠିକ୍ ଅଛେ କି ନି ଯେ ଦେଖବେ। ତାରପରେ eKYC ଯେନ୍ଟା କି ଆପଣଙ୍କର ଠିକ୍ ଅଛେ କି ନି ଦେଖବେ। ତାରପରେ ଆଧାର ବ୍ୟାଙ୍କ ଆକାଉଣ୍ଟ ସିଡ଼ିଂ ଷ୍ଟାଟସ୍ ଠିକ୍ ଅଛେ କି ନି ଦେଖବେ। ଇ ତିନିଟା ଯଦି ଆପଣମାନକର୍ ଠିକ୍ ନାନ ବେଲେ ଆପଣମାନକୁ ଠିକ୍ କରବାର୍କେ ପଡ଼ବା। ଲ୍ୟାଣ୍ଡ ସିଡ଼ିଂ ଆପଣମାନେ କେନ୍ତା କରି ଅନ୍ କରିପାରବେ? ଆପଣମାନେ ଯେନ୍ କୃଷକ ଓଡ଼ିଶା ପୋର୍ଟାଲ୍ ଅଛେ, ସେନୁ ଯାଇକରି ଅପଡେଟ୍ କରୁନ୍। ଅପଡେଟ୍ କଲା ପରେ ଆପଣମାନକର୍ ଯେନ୍ଟା କି ଲ୍ୟାଣ୍ଡ ସିଡ଼ିଂ ଠିକ୍ ହେଇଯିବା। eKYC, ଆପଣମାନେ eKYC କରୁନ୍। eKYC କଲା ପରେ ଆପଣ eKYC ଠିକ୍ ହେଇଯିବା। ଆଧାର ବ୍ୟାଙ୍କ ଆକାଉଣ୍ଟ ସିଡ଼ିଂ, ଏଟା DBT process ଯେନ୍ଟା କି ଆପଣମାନକୁ ଅନ୍ କରବାର୍କେ ପଡ଼ବା। ଇନୁ ଦେଖୁନ୍ ଆପଣ ଲାଷ୍ଟ ଇନଷ୍ଟଲମେଣ୍ଟ ଡିଟେଲ୍ସ, ଇନୁ ଲାଷ୍ଟ ଇନଷ୍ଟଲମେଣ୍ଟ ଦେଖୁନ୍, F2F process no no ଆସୁଛେ। ତ ଇନୁ ଆପଣମାନକୁ କିଛି ଘବରାବାର୍ ନାନ, ଇଟା ତେଭେ ଯେ ଗ୍ରୀନ୍ ହେବା ଯେନ୍ ଦିନ ଆପଣମାନକର୍ ପଇସାଟା ପଡ଼ବା। ଇନୁ ଦେଖୁନ୍, payment status waiting for approval by state level। ତ ଇନୁ ଆପଣମାନକୁ ଯେନ୍ଟା କି ପଇସା ଇନୁ ମିଲବା, ଆପଣମାନକୁ କିଛି ବି ଚିନ୍ତା କରବାର୍ ନାନ। ପେମେଣ୍ଟ ମୋଡ୍ ଯେନ୍ଟା କି ଆଧାର ଆସି ସାରଲାନ, ଆପଣମାନକୁ ଇନୁ ବି କିଛି ବି ପ୍ରୋବ୍ଲେମ୍ ନାନ। ଇନୁ ଆପଣମାନକୁ ଅଚିନ୍ତା ଥାଉନ୍, ଆପଣମାନକୁ ଯେନ୍ଟା କି ପିଏମ୍ କିଷାନ ଯୋଜନାର 19 ନମ୍ବର କିସ୍ତିର ଟଙ୍କା ଯେନ୍ ଦିନେ ବି ସରକାର ଦେବେ, ଆପଣମାନକର୍ ପାସ୍କେ ସିଧା ଆପଣମାନକର୍ ବ୍ୟାଙ୍କ ଆକାଉଣ୍ଟ ନିକେ ଆସ୍ବା। ଆଶା କରୁଛେଁ ଆପଣମାନକୁ ଇନଫରମେସନ୍ଟା ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦଉନ୍। ଚ୍ୟାନେଲ୍କେ ପହେଲା କରି ଆସିଛନ୍ ବେଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍କେ ଅନ୍ କରି କରି ରଖୁନ୍।